ଆଜି ତାନଲେ ରାମାୟଣ ମୂଲେ ବାକେ ବିଚାର କରଲିଛେ। ଭଲ୍ ଲାଗଲେ ମନ୍ ଦେଇକରି ଶୁନା, ନାଇଁ ଭଲ୍ ନାଇଁ ବେଲେ ନାଇଁ ବୋଲିଦେଲେ ପୁନେ ବନ୍ଦ କରିଦେବି। ଇଏ ଲେଖା ହେଇଛେ ଆମର୍ ରାଜା ପ୍ରଭୁ ଶ୍ରୀରାମଚନ୍ଦ୍ର, ରାଜା ଦଶରଥର୍ ବଡ଼ ବେଟା ରେଲାଇ। ରାମଚନ୍ଦ୍ର ପିଲା ବେଲେ ଏକା ବଡ଼ ସାହସୀ ଆଏ। ସାହସ ଯେନ୍ତି, ବୁଦ୍ଧି ସେନ୍ତି, ଆର୍ ଇ ଆୟା ବୁଆର୍ କଥାକେ ଗାଁର୍ ଲଙ୍ଗ ବାଖେ ନାଇଁ। ଆୟା ବୁଆ ଯୋନ୍ଟା ସାଙ୍ଗି ଦେଲା ବଏଲେ ଆଇଟା ମହାପୁରୁଷ ଦେ ବେଦର୍ ଗାର୍ ଆଏ। ହେଲେ ସେ ସୀତା ମାତାକେ ବିବାହ ଇରେଲାଇ। ହେଲେ ସୀତା ମାତାକେ ବିବାହ ହେଲେ ପୁନେ ବିବାହ ହେବା ଆଗରଲେ କେବେ ସେମାନକେ ଦେଖବାକେ ନାଇଁ, କେବେ ନା ଦେଖିରେଲାଇ ସୀତା ମାକେ। ମାତ୍ର ସୀତା ମା ବଡ଼େ ସୁନ୍ଦର, ବଡ଼େ ସୁନ୍ଦର। ଆରି ସୁଖ ଦୁଃଖର ବାଇଲେ ଆଏ। ଘରର ସୁଖ ଦୁଃଖ, ମନୁଷର ସୁଖ ଦୁଃଖ ବୁଝବା ବାଇଲେ ଆଏ। ହେଲେ ଇ ଦୁଇ ଲୋକର ସୀତା ମା ଆରି ରାମଚନ୍ଦ୍ର ମହାପୁରୁର ବିବାହ କେନ୍ତା ହେଲା, ଇଟା ଗୁଟେ କଥା ଅଛେ। ଇଟା କେନ୍ତା ହେଲା ବଏଲେ, ସୀତା ମାତାକେ ବିବାହ କରବା କାଜେ ବୋଲିକରି ସୀତା ମାତାର ବାବା ଜନକ ରାଜା ସେ ଗୁଟେ ସ୍ୱୟଂବର କରାଇଲା। ହାଇ ସ୍ୱୟଂବର ତାନେ ଯେତକି ଫାଲି ଉଲି ରାଜା ମନକେ ଖବର କରିରେଲାଇ। ହାଇ ଖବର ଶୁନିକରି ଗଟେ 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 କି କରି ସରତେ ରାଜା ଯେତକି ଫାଲି ଉଲିର ଯେତକି ଖବର ପାଇରେଲାଇ, ସବୁ ଆସିକରି ରାଜା ଜନକ ଘରେ ଜୁଟଲାଇ। ହେଲେ ଜୁଟଲା ପଛେ ରାଜା ଜନକ କାଇ କରିରେଲାଇ, ଗୋଟେ ଧନୁ ଗୋଟେ କରି ସଙ୍ଗାଇରେଲାଇ। ହାଇ ଧନୁକେ ଯେ ଉଚେଇ ଦେସି, ତାକେ ସୀତାକେ ବିବାହ କରିଦେବା ବୋଲିକରି ଗୋଟେ ସରତ କରିରେଲାଇ। ହେଲେ ସବୁ ରାଜା କେଟଲାଇ, ଧନୁକେ ସଙ୍ଗାଇଲାଇଛତ୍। ଗୋଟେ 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 ରାଜାକେ ଡାକରା ପକାଇଲାଇ। ହେଲେ କନ୍ ଯାଇକରି ତାତା ତୁମା ହେଲା, ହାଇ ଧନୁକେ ଉଚାଇ କରି କେ ତେରେ ପେତେ ହେଇଗଲା, କେ ଫାଲ୍ଟି ମାରିଦେଲା, କେ ଉଠେଇକେ ନା ପାରଲା, କେ କାହାକେ ରକା ବସିଗଲା, କାହାକେ ଧୋକା ଦେଲା, ଏନ୍ତି ହେଇଗଲା ଆଏ ରାଜା ମନ୍। ହେଲେ ସରାସରି କି ରାମଚନ୍ଦ୍ର ମହାପୁରୁର ପାଲି ପଡ଼ଲା। ରାମଚନ୍ଦ୍ର ମହାପୁରୁ ଯାଇକରି ଆଏ ଧନୁକେ ଆତେ ଚଟରା ଧରଲାଇ, ପଟ୍ କରି ଉଠାଇଲାଇ। କାବା ହେଇଗଲାଇ ସବୁ ଆରି। ତାର୍ ପଛେ ଆଏ ଧନୁକେ ଉଠାଇଲାଇ ତ ଉଠାଇଲାଇ, ତାର୍ ପଛେ ଆଏ ଧନୁକେ ଡୋରି ବାନ୍ଧଲା ବେଲା, ଆଏ ଧନୁ ଦୁଇ ଗନ୍ଦା, ଦୁଇ ଗନ୍ଦା ହେଇଗଲା। ସବୁ ଦେଖିକରି କାବା। ଆମେ ଏଡ଼େ ଏଡ଼େ ରଥୀ ମନ୍, ମହାରଥୀ ମନ୍ ହେଇକରି ଧନୁକେ ଉଞ୍ଚେଇକେ ନା ପାରଲୁ। ଏ ଗୋଟେକେ ବେଣ୍ଡିଆ କନ୍ତିଲେ ଆସଲା ଅଛି, ସମାନ ଡୋରି ବାନ୍ଧଲା ବେଲା ଧନୁକେ ଦୁଇ ଗନ୍ଦା କରିଦେଲା, ଦେଖା ବୋଲିକରି କାବା ହେଇଗଲା। ତାର୍ ପଛେ ରାଜା ଜନକ ଶ୍ରଦ୍ଧା ହେଇଗଲା, ନାଇଁ, ଇଟା ଆକା ରୁଜୁ ଆଏ, ରାମଚନ୍ଦ୍ର ଆକା ଠିକ୍ ଅଛି, ଏକେ ଆକା ମୁଇଁ ସୀତା ମାତାକେ ବିବାହ କରେଇଦେବି ବୋଲିକରି ସୀତା ମାତାକେ ରାମଚନ୍ଦ୍ର ସଙ୍ଗେ ବିବାହ କରାଦେଲା। ଇତି କଥା କାଏ ଅଛି ବୋଲଲେ, କାନ୍ଦେ ଗଦା ଦେଡ଼ି ଦେଲେ ହନୁମାନ ସବୁ ନା ଆଏତ୍। ବୁଝଲାସ୍ ତ? ସବୁ ରତି ଆକା ଆଏ। ମାତ୍ର ଶିବ ଧନୁ ଯେ ଟେକବାର ଅଛି, ସେ ଆକା ଟେକକେ ପାରେ। ଇ ସାଟା ଫାଟା ଲୋକ ଟେକକେ ନା ପାରେ, ତା ଏଟାର ଗିନେ ବୋଲିକରି ମନେ ଗରବ ନା କରବାର। ଯେତକର ଲୋକ ସେତକର ଆକା ରେବାର। ଠିକ୍ ଲାଗଲା ବୋଲଲେ ସୁନା, ନାଇଁ ବୋଲଲେ ଇତି ଆକା ଲେଖି ଦିଆ, ନାଇଁ ଠିକ୍ ନା ଲାଗଲା, ଏତକିଲେ ବନ୍ଦ କରି ଦିଆ ବୋଲଲେ ମୁଇଁ ଡାପି ଦେବି ମୋର୍ ଦୁକାନ।